ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଏଛିନି ହେଲାନ ସନ୍ଧ୍ୟା ବେଲର ଟାଇମ୍। ମୁଇଁ 2 ଦିନ ହେଲାନ କିଛି ବି ଭିଡିଓ ସୁଟ୍ ନି କରି। ଭାବଲି ଆଜକା ଭିଡିଓ ଟିକେ ସୁଟ୍ କରସି କହିକରି। ଆଉ ଦଶରା ମାସେ ତ ମୋର୍ ମା ଘରେ କାଣା କାଣା ଦେଇଛନ୍, କାଣା ନାଇଁ, ମୁଇଁ ଆପଣମାନଙ୍କୁ ନି ଦେଖେଇ। ତ ମୁଇଁ ଆଜକା ଦେଖେଇଦେମି କହୁନ୍ ତ। ଦେଖୁନ୍, ଏତ୍କି ସାରା ଅଛେ। ତ ଆପଣମାନଙ୍କୁ ଗୁଟେ ଗୁଟେ କରି ଦେଖାମି, ଆଉ ମୋର୍ ସମ୍ବଲପୁରୀ ଶାଢ଼ୀ କଲେକ୍ସନ ବି ମୁଇଁ ଦେଖାମି। ତ ଆପଣମାନେ ଦେଖବେ। ଆଉ କାଲକା ହଉଛେ ମାଣବସା ଗୁରୁବାର, ଆଏଜ୍ ହଉଛେ ବୁଧବାର। କଥା ଲାଗବାର୍ ଥି ବି ମୁଇଁ ଥକି ଯାଉଛେଁ, କାଣା କରମି କହୁନ୍। ତ ଏଛିନିକା ମୁଇଁ ସେଟଅପ୍ କରସି, ତାରପରେ ଆପଣମାନଙ୍କୁ ଗୁଟେ ଗୁଟେ କରି ଦେଖାମି। ଆଉ ଆଜକା କେନା ହେଲା ଯେ ଇମାନଙ୍କୁ କିଏ ଜାନେ ଭୂତ ଭୂତା ଧରି ଦେଇଛେ ବୋଧେ ଲେଖା ଲାଗୁଛି। ସବୁ କପଡ଼ା ଲତା ବାହାର କରିଛନ୍ ଦେଖୁନ୍, ପୁରା ଖଟ୍ଟା ରଙ୍ଗନ ସବୁ କପଡ଼ା ଲତା, ତାଙ୍କର ପେଣ୍ଟ ସାର୍ଟ କାଣା ହିସାବ କରୁଛନ୍ କିଏ ଜାଣିଛି। ତ ସେମାନେ ତାଙ୍କର ହିସାବ କରୁଥାନ୍। ଏଛିନିକା ମୁଇଁ ଦେଖେଇଦେମି ମତେ ଦଶରା ମାସେ କାଣା କାଣା ଦେଇଛନ୍ ଟା। ଆଉ ମୋର୍ ମା ଘରେ କାଣା ଦେଇଛନ୍, ମୋର୍ ମାମୁଁ ଘରେ କାଣା ଦେଇଛନ୍, ମୋର୍ କାକା ଘରେ କାଣା ଦେଇଛନ୍, ସବୁ। ଆମର୍ ମାଉସୀ ଘରେ ଦେଇଥିଲେ ଏଟା ଘରେ ଅଛେ କହୁନ୍ ତ, ତ ସେଟା ମୁଇଁ ଘରକେ ଗଲେ ଆପଣମାନଙ୍କୁ ଦେଖେଇଦେମି। ତ ଚାଲୁନ୍, ଭିଡିଓଟା ଦେଖୁନ୍। ସୋ ଫ୍ରେଣ୍ଡସ୍, ଏଛିନିକା ମୁଇଁ ଦେଖଉଛେ ମୋର୍ ମା ଘରେ ମତେ କାଣା ଦେଇଛନ୍ କାଣା ନାଇଁ ଏଟା। ତ ଇ ଶାଢ଼ୀ ଦେଖିପାରୁଥିବେ, ମୁଇଁ ଯଜ୍ଞ ଯେନ୍ ଦିନ କଲି ମୋର୍ ମା ଘରେ, ଇ ସମ୍ବଲପୁରୀ ଶାଢ଼ୀଟା ମତେ ଦେଇଛନ୍। ଏଟା ମାନେ ଘର୍ ଯାଇଥିଲୁ ଦଶରା ମାସେ ବେଲେ ମୋର୍ ବାପା ଜଲ୍ଦି ପଲାଲେ କହୁନ୍ ତ, ସେଥିର୍ଲାଗି ବୋଲି ଦେଇ ନି ପାରିଥି ସମ୍ବଲପୁରୀ ଫେନ୍ସିଟା ଖଣ୍ଡେ ମୋର୍ ମା ଦେଇଥିଲା ମତେ। ଆଉ ଏଟା ଯଜ୍ଞ ଥି ମତେ ଦେଲେ, ତ ମୁଇଁ ଯଜ୍ଞ ଥି ପିନ୍ଧିଥିଲି। ଆପଣମାନଙ୍କୁ ଇ ସାଇଡ୍ରେ ମୁଇଁ ଫଟୋ ଦେଇଦେମି, ଦେଖିବେ। ଏଟା ପୁରା ଏଇନା ତିନିଟା, ଆଉ ସେ ଉପର ଦି ତିନିଟା ଛଅଟା, ଆଉ ଏଠାନେ ଦୁଇଟା ଅଛି ଏନ୍ତା ଛୋଟ ଛୋଟଟା, ଆଠଟା ଅଛି ବର୍ଡର। ତ ଏନ୍ତାଟା ଦେଇଛନ୍। ଆପଣମାନଙ୍କୁ କେନ୍ତା ଲାଗଲା ସମ୍ବଲପୁରୀ ଶାଢ଼ୀ, କମେଣ୍ଟ କରି କରି କହେବେ। ଆଉ କିନି ବ୍ଲାଉଜ ପିସ୍ ବି ତାର ଅଛେ। ତ ବ୍ଲାଉଜ ପିସ୍ ମୁଇଁ ଏଛିନିକା ସେ ଦି ଅଛେ ନ, ନି ଆନିନ, କାଟିକି ଦେଇଛନ୍ ତ ଦେବି ସିଲାବାର ଲାଗି, ଏଥି ଫଲ୍ସ ବି ଲଗାବାର ଲାଗି ଦେବି। ତ ସେଟା ଥିଲା କଥା। ଏଇଟା ମୋର୍ ମା ଘରେ ସମ୍ବଲପୁରୀ ଶାଢ଼ୀ ଦେଇଛନ୍ ଫାଷ୍ଟ, ଫାଷ୍ଟ ନି, ମାନେ ଇ ବର୍ଷେ ଦେଇଛନ୍ ଦୁଇ ଖଣ୍ଡ ଶାଢ଼ୀ। ତ ଫେନ୍ସିଟା ବି ମୁଇଁ ଆପଣମାନଙ୍କୁ ଦେଖଉଛେଁ। ଇଟା ଇ ଶାଢ଼ୀ କେନ୍ତା, ମତେ ତ ବହୁତ ଭଲ ଲାଗଲା। ଆଉ ଇତାର ଦାମ କାମଟା ମୁଇଁ ନି କହେ, ମୁଇଁ ଜାନିଥିଲେ ବି, କାଏଁ ମା ଘରେ ଦେବାଟା ବହୁତ ବଡ଼ କଥା। ତ ମୁଇଁ ନି କହେ, ଯେନ୍ ମାନେ ଜାନିଥିବେ ଜାନିଥିବେ, ନି ଜାନଲେ ବି ମୋର କିଛି ଯାଏ ଆସେନି। ତ ମୁଇଁ ନି କହେ। ବାକି ଇଟା ଇ ବର୍ଡର, ଆଠଟା ବର୍ଡର ଅଛି ଏଥି। ତ ଚାଲୁନ୍, ଆଉ ଫେନ୍ସି ଶାଢ଼ୀ କେନ୍ତାଟା ଦେଇଛନ୍, ହେଟା ବି ମୁଇଁ ଆପଣମାନଙ୍କୁ ଦେଖଉଛେ। ଏଇଟା ହଉଛି, ଆଉ ଏଟାକୁ ପ୍ୟାଣ୍ଟ ସାର୍ଟ ବି ଦେଇଛନ୍, ହେଟା ବି ଦେଖାବି। ତ ପହଲା କରି ମୁଇଁ ନିହା ବି ଖୁଲେ, ମୁଇଁ ଖୁଲି କରି ବି ଦେଖବାର କଥା, ଆନି କରି ନି ରଖି ଦେଇଛନ୍ ସବୁ କେ କହୁନି। ତ ରଖି ଦେଇଛି। ବହୁତ ଭଲ ଲାଗୁଛି। ଆଜକାଲି ନୂଆ ଡିଜାଇନ ଯେନ୍ ଚାଲୁଛେ, ହେଟା ହିଁ ଗୁଟେ ଦେଇଛନ୍ କହୁନ୍ ତ। ତାର କ୍ୟାଟଲଗଟା ଆଗ ଦେଖେଇ ଦଉଛି। ଏଟା ଦେଖିପାରୁଥିବେ, ତାର କ୍ୟାଟଲଗ ଜଣା ପଡୁଛି। ତାର କ୍ୟାଟଲଗଟା ଏଇଟା। ଏଠାନେ ପୁରା ଫୁଲ ବଡି ୱାର୍କ ହେଇଛେ, ଦେଖିପାରୁଥିବେ। ଆଉ ଏଇଟା ପୁରା ପତର ପତର ଡିଜାଇନ। ମୁଇଁ ଆପଣମାନଙ୍କୁ ଟିକେ, ଏଇଟା ବାଇଗନୀ କଲର ଅଛି, ହେଲେ ଏଇଟା ବାଇଗନୀ ନିନ, ଏଇଟା କେନ୍ କଲର ଆଏ ଯେ କମେଣ୍ଟ କରି କରି କହେବେ କେନ୍ତା ଲାଗୁଛେ ଯେ। ତ ମୁଇଁ ଖୁଲେନି ହା କହୁନ୍ ତ, ଏନ୍ତା ଦେଖେଇ ଦଉଛେ ଆପଣମାନଙ୍କୁ। ତାର ଇ କାମ ଦେଖ, କେତେ ସୁନ୍ଦର ଲାଗୁଛେ, ବର୍ଡରର କାମଟା ମତେ ତ ବହୁତ ଭଲ ଲାଗୁଛେ। ଆଉ କିନି ଫୁଲ ବଡି ୱାର୍କ ଅଛେ ଏନ୍ତା। ଏଇଟା ଷ୍ଟୋନ ତ ନୁହେଁ, କାଣା କହେସନ୍ ମୁଇଁ ନି ଜାନି। ତ କାଣା କହେସନ୍ ମତେ କହି ନି ବନେ, ଆପଣମାନେ ବୁଝିପାରବେ। ସେଟା ଗୁଟି କହେସନ୍ ଯେନ୍, ଷ୍ଟୋନ ଟାଇପର ଯେନ୍ ଥିସି, ସେଟା ମାନେ କିନି ଇଜିରେ କି ସରଫରେ ଯେନ୍ଥି କାଚଲେ ବି ନି ଉସ୍କେ ବାଗିର୍ ଲାଗୁଛେ ମତେ। ତ ସେଟା ଥିଲା କଥା। ଏଇଟା ମୁଇଁ କାଏଁ ନି କହେବାର୍, ମୋର୍ ଶ୍ୱଶୁରର ନା ଯାଏସି, ସେଥିର୍ଲାଗି ନି କହେବାର୍ କହୁନ୍ ତ। ତ ଏଇ ଷ୍ଟୋନର ୱାର୍କ ହେଇଛେ ଏଇଥି, ଆଉ ଏଇଟା ମାନେ ଇ ବର୍ଡର ଲାଗି ମତେ ବହୁତ ଭଲ ଲାଗଲା, ସେଥିର୍ଲାଗି ମୁଇଁ ଆନି ଯାଇଛେ। ଆଉ ଇ ଶାଢ଼ୀର ଦାମ ବି ଆଜକାଲି କେତେ ଅଛି ଏଟା ଆପଣମାନେ ଜାନିଛନ୍, ମୁଇଁ ନି କହେ, ଯେତ୍କି ବି ଥାଉ। ମୋର୍ ମା ଘର ଦେଲା ଫିର୍ ମୁଇଁ କିଛି ଥିର୍ ରେଟ୍ ନି କହେ, କି ମାମୁଁ ଘର ଦଉ କି ଯିଏ ବି ଜାଣା ଦଉ, ମୁଇଁ ଟୋଟାଲି କେନ୍ସି ଥିର୍ ରେଟ୍ ନି କହେ, ଖାଲି ଦେଇଛନ୍ ତ ଆପଣମାନେ ଦେଖୁନ୍ ଆଉ ଜାନିଥାଉନ୍ ଖାଲି। ଆପଣମାନଙ୍କୁ ମୁଇଁ ଦେଖଉଛେଁ କହୁନ୍ ତ। ତ ଚାଲୁନ୍, ଏଇଟା ଇଦି ରଖିଦେସି। ତାରପରେ ଇ ତାହାକୁ କାଣା ଦେଇଛନ୍, ମୁଇଁ ଦେଖୁଛେଁ, ଦେଖୁନ୍, ଇଟା ତାହାକରଟା ପ୍ୟାଣ୍ଟ ସାର୍ଟ। ଇଟା ହଉଛେ ତାହାକର ପ୍ୟାଣ୍ଟ ସାର୍ଟ। ତାହାକରଟା ବି ବାଛି କରି, ଇ ଯେନ୍ ଇ ଫେନ୍ସି ଶାଢ଼ୀଟା ଆଉ ଇଟା ଇ ତାକର ପ୍ୟାଣ୍ଟ ସାର୍ଟ କରି ସାଙ୍ଗେ ଘିନି କରି ଦେଇଛନ୍। ସାଙ୍ଗେ ଯାଇଥିନୁ ଘିନି କହୁନ୍ ତ, ଆଉ ସମ୍ବଲପୁରୀଟା ମୋର ବାପା ମା ଯାଇକରି ଘିନି କରି ଆନିଛନ୍। ଆଉ ଏଇଟା ତାହାକର ପ୍ୟାଣ୍ଟ ଏ, ଦେଖୁନ୍, ତାହାକର ପସନ୍ଦରେ ସେମାନେ ପସନ୍ଦ କରି କରି ଆନିଛନ୍। ଆଉ ଭଲ ଲାଗୁଛେ ବହୁତରେ। ଆପଣମାନଙ୍କୁ ଦେଖାଉଛେ। ମୁଇଁ ପୁରା ଖୁଲି କରି ନି ଦେଖାବାର କହୁନ୍ ତ, ପୁରା ଖୁଲି କରି ଯଦି ଦେଖାବିଲେ ମତେ ଚଉଁତିବାକେ ବହୁତ ଟାଇମ ଲାଗିଯିବ। ମୋର ବହୁତ କାମ ଅଛେ, ବହୁତ, ମାନେ ଗୁରୁବାରର ସବୁ କାମ କରିଛେଁ, ସାରିଛେଁ। ଆଉ ଏଇଟା ହଉଛି ସାର୍ଟ, ଏଇଟା ଦେଖିପାରୁଥିବେ। ସବୁ କାମ ଗୁରୁବାରର ମୁଇଁ କରି ସାରି ଦେଇଛେଁ, ବାକି ଇ ଶାଢୀ ସୁଢା ବହୁତ ରଖବାର ଅଛି, ସେଥିଲାଗି ଇ ଭିଡିଓ ପରେ ମୋର ସମ୍ବଲପୁରୀ ଶାଢୀର ଭିଡିଓ ଆସବା କଲେକ୍ସନର। ଗୁଟେ ଦିନ ଛାଡି କରି ଗୁରୁବାରର ଭିଡିଓଟା ପକେଇଦେମି, ତାର ପରେ ଶନିବାର ଦିନ ତକ ଆସବା। ଆଉ ଏଇଟା ଦେଖୁନ୍, ଏଇଟା ହଉଛି ତାଙ୍କର ସାର୍ଟ। ଡିଜାଇନଟା କେନ୍ତା ଲାଗୁଛେ କମେଣ୍ଟ କରି କହିବେ। ନିଜେ ବାଛିଛନ୍। ତ ଆମେ ଦୁହେଁ ଯାଇଥିଲୁ, ଆଉ ମୋର ମା ଘରେ, ମୋର ଭାଇ, ମୋର ମା ଆଉ ମୋର ବହେନ କରି ଯାଇଥିଲେ। ଆଉ ପସନ୍ଦ ସମସ୍ତେ କରି ସେ ହାଫ ସ୍ୱେଟରଟା ପହେଲା? ନି ପହେଲି ତ, ସେ ଇୟାର ବ୍ୟାଗ ଥି ଅଛି କେନ୍ ଦେଖି ଦେଖ। କେନ୍ ଇୟାର ବ୍ୟାଗ? ନା, ମତେ ସେଠି। ଏ ଘରୁ ଛାଡି ଯାଇଛ କି? ଘରୁ କେମିତି ଛାଡି ଯାଏ? ମୁଁ ଇଏ ପିନ୍ଧୁଥିଲି କି? ଦେଖି ଦେଖ, କେନେ ଅଛି ଯଦି ହେଲେ ନିଏ ଖୋଜିମି ରହ ଆସିଲ। ତାରପରେ ଦେଖାମି ଏଇଟା ମୋର ମାମୁଁ ଘରେ ଦେଇଛନ୍ ଟା। ମୋର ମାମୁଁ ଘରେ ଏଟାକୁ କାଣା ଦେଇଛନ୍ ଟା, ଟିକେ ରହ। ସୋ ଫ୍ରେଣ୍ଡସ୍, ଏଛିନିକା ଦେଖୁଛେଁ, ଏଟା ତ ଦେଖିଲେ ମୋର ମା ଘରେ ଦେଲାଟା ଏତ୍କି, ଆଉ ତାରପରେ ଏଛିନିକା ମୋର ମାମୁଁ ଘରେ ଦେଲାଟା ଦେଖ। ଏଟା ଏଟାକୁ ଗୁଟେ ଟି ସାର୍ଟ ଦେଇଛନ୍, ଦୁହି ଲୋକକୁ ମ୍ୟାଚିଂ କଲର ଦେଇଛନ୍। ଏଟା ଶାଗୁଆ କଲର ଅଛି, ଆଉ ମତେ ଶାଢୀ ବି ଶାଗୁଆ କଲରର ଦେଇଛନ୍। ତ ଦେଖୁନ୍, ଏଟା ମୁଇଁ ଖୁଲି କରି ନି ଦେଖାବାର କହୁନ୍ ତ, କେତେ ଚଉତିମି କହିକରି ଏନ୍ତା ନ ଦେଖେଇ ଦଉଛେଁ ଆପଣମାନଙ୍କୁ। ଏଟା ଦେଖୁନ୍, ତାହାକର ଏଠି ନା ABCD ଲେଖା ହେଇଛେ, ଏଠାନେ ତାହାକର ୱାର୍କ ହେଇଛେ। ତ ଏଟା ତାହାକରଟା ଟି ସାର୍ଟ ଦେଇଛନ୍ ଆଉ ମତେ ଦେଇଛନ୍ ଶାଢୀ। ଦେଖୁନ୍, ଏଟା ତାର କ୍ୟାଟଲଗ ଦେଖିକରି ଜାନି ପାରୁଥିବେ କେନ୍ତା ଅଛେ ଶାଢୀଟା, ବହୁତ ଭଲ ଲାଗୁଛେ କହୁନ୍ ତ। ଆଉ ଏଠାନେ କିନି ଷ୍ଟୋନର ୱାର୍କ ବି ହେଇଛେ। ମୁଇଁ ଖୁଲି କରି ଟିକେ ଦେଖେଇ ଦଉଛେ। ପୁରା ତ ଖୁଲେନି, ମୁଇଁ ନି ପାରେ ଚଉତି କରି ନି ଖୁଲବାର କହୁନ୍ ତ। ଯେତେବେଲେ ସିଲାବାର ଲାଗି ଦେବି ସେତ୍କି ବେଲେ ଚଉତିମି ନ। ତ ମୋର ପାଖେ ଗ୍ରୀନ କଲର ଶାଢୀ ଦୁଇଟା ହେଇଗଲାନ, ଦୁଇଟା ତିନିଟା ହେଇଗଲାନ। ଏଟା ଦେଖିବା। ଏଇଟା ତାର ୱାର୍କଟା ବହୁତ ଭଲ ଲାଗୁଛେ, ବହୁତ। ଆଉ ପୁରା ଶାଢୀ କିନି ବେଶୀ ମାନେ କାଣା କହନ୍ କି ଓଜନ ନିନ, ଆରାମ ସେ ପିନ୍ଧି ପାରବ ପୁରା। ମାନେ ସୋଚ କାହିଁ ବି ଗଲ କି ଏନ୍ତା ପାର୍ଟି ଫାର୍ଟି କିଛି ଥି ବି ଆରାମରେ ନିଜେ ପିନ୍ଧି କରି ଯାଇ ପାରବ। ବହୁତ ୱାର୍କ ହେଇଥିବା, ପୁରା ହେଭି ୱାର୍କ, ଆଉ ଶାଢୀଟା ବୁହି ନେଇ ଯାଉଥିବା, ହେନ୍ତାଟା ତ ପିନ୍ଧି ନି ହେବାର ଆଜକାଲି ଯୁଗା, ଯାହା କହ। ତ ଇ ସବୁ ଶାଢୀ କିନି ମୋର୍ ମା ଘରେ ଯାହା ଦେଇଛନ୍, ମୋର୍ ମାମୁଁ ଘରେ, ମୋର୍ କାକା ଘରେ ଯିଏ ବି ଜଣେ ଦେଇଛନ୍, ମୁଇଁ ସବୁ ପିନ୍ଧମି କହୁନ୍ ତ, ମୁଇଁ କାହାକେ ବି ଦିଏନି। ତ କାଁ କରି କାହାକେ ଦେବ କହ? ନିଜରଟା ନିଜକେ ଦେଇଛନ୍, ନିଜେ ପିନ୍ଧବାରଟା ହିଁ ଭଲ୍। ଆଉ ନି ପିନ୍ଧବା ବେଲେ ତାହେଲେ ମାନେ ମନ ଦୁଃଖ ନି କରନ୍ କେଁ? କରବେ କହୁଛନ୍, ଦେଖୁଛନ୍। ଏ, ଯା। ତ ସେମାନେ ଭଲ୍ ଭଲ୍ଟା ସମସ୍ତେ ଦେଇଛନ୍। ଆଉ ମୋର୍ ମାମୁଁ ଘରେ ହେଲେ ନି, ମୋର୍ ବଡ ମାମୁଁ ଘରେ ନି ଦେଇ କହୁନ୍ ତ, ପଛେକା ଦେବେ ସେମାନେ ଆର ବରଷ ଆଡ଼କେ ନ। ଏସୁ ତାକର ଗୁଟେ କାମ ଅଛେ, ସେଥିର୍ଲାଗି ସେମାନେ ନି ଦେଇ, ଦେବେ ନ, କାଏଁ ଅଛି। ସବୁ ବର୍ଷ ଯାଉଥିସୁଁ ତ ମାମୁଁ ଘର ହେତ୍କି ନ, କାଏଁ ଅଛି କହୁନ୍। ତ ଏଇଟା ସବୁନୁ ସାନ ମାମୁଁ ଘରେ ଦେଇଛନ୍। ଆଉ ମୋର୍ ନିଜର ଦୁଇଟା ମାମୁଁ ଅଛନ୍, ମୋର୍ ମାର କାକା ଘର ଗୁଟେ, ତ ତିନିଟା ମାମୁଁ ହେଲେ। ତ ଏଇଟା ମତେ ମୋର୍ ମାର କାକା ଘରେ ଦେଇଛନ୍, ସେଟା ସାନ ମାମୁଁ ସବୁନୁ କହ ତ। ମୁଇଁ ତିନିଟା ଭାବସିଁ, ସେ କାକା ହଉ କି ବୁଆ ହଉ କି ବୁବା, ଯାହା ହେଲେ। ତିନିଟା ମାମୁଁ ଅଛନ୍, ସାନ ମାମୁଁ ଘରେ ଦେଇଛନ୍। ଆଉ ମୋର୍ ସେ ଆଉ ଗୁଟେ ମାମୁଁ ଘରେ ଯେନ୍ ଅଛନ୍, ସେମାନେ ମାଇଁ ପଲେଇଥିଲେ ତାକର ମା ଘର, ଆଉ ବଡ ମାଇଁ ଥିଲେ କହୁନ୍ ତ, ସେମାନେ ପଛେ ଦେବେ। ତାକର ଇଚ୍ଛା ଯେବେ ହେବା, ମୁଇଁ ଏନ୍ତା କହି। ମାମୁଁ ଘର ଯିବାଟା ହିଁ ବଡ କପଡ଼ା ଲତାଟା କାଣା ଅଛି। ଆଉ ଏଇଟା ମତେ ଦେଇଛନ୍ ମୋର୍ କାକା ଘରେ। ଏଇଟା ଗୁଟେ ସାର୍ଟ ପିସ୍ ଦେଇଛନ୍, ଏଇଟାକୁ ଦେଖୁନ୍। ସାର୍ଟ ପିସ୍ ଦେଇଛନ୍। ଦେଖ, ଦେଖିଛ କି ନାଇଁ? ଦେଖ ତ। ହେଁ? ଦେଖିଛ? ଆଉ ଏଇଟା ଗୁଟେ କଟନ ଶାଢୀ ଦେଇଛନ୍ ମତେ, ଏଇଟା ମୋର୍ କାକା ଘରେ ଦେଇଛନ୍ କହୁନ୍ ତ। ଏଇଟା ଭଲ୍ ଲାଗୁଛେ କି ନି କହୁନ୍, ଇ କଟନ ଶାଢୀଟା। କାଲି ଗୁରୁବାର ଆଏ କି ନି ବୋଲେ ମୁଇଁ ପିନ୍ଧି କହୁଛେଁ, ଲାଲ ଆଉ ହଳଦିଆ ଅଛେ ବେଲେ ତ ପିନ୍ଧିଦେମି ଭାବୁଛେଁ। କାଁ ହେଲା ଯେ କି ଦେଇଛନ୍ ସଭେ ନିଜେ ପୁରା ମାନେ ପିନ୍ଧବେ କହିକରି ଭଲ୍ ଭଲ୍ଟା, ଆଉ କାହିଁ ନି। ହେ ଲାଇଟ୍ କେ ବାହାର ଜାଲ ଦେଇଛ କାନି ଗୋ ତମେ। ଦେଖୁନ୍, ପୁରା ମସ୍ତ ଲାଗୁଛେ। ତ ପିନ୍ଧମି କହୁନ୍ ତ। କାଏଲ ଗୁରୁବାର ଥି ପିନ୍ଧମି ଏଟାକେ। ତାର କ୍ୟାଟଲଗଟା ଦେଖି ପକଉନ୍ ଟିକେ। ବହୁତ ହି ସୁନ୍ଦର ଲାଗୁଛେ, ମତେ ତ ବହୁତ ଭଲ ଲାଗୁଛେ। ଆପଣ ମାନକେ ମୋର ଶାଢ଼ୀ କେନ୍ତା ଲାଗଲା କମେଣ୍ଟ କରିକି ନିଶ୍ଚୟ କହେବେ। ଆଉ ମୋର ସମ୍ବଲପୁରୀ ଶାଢ଼ୀର କଲେକ୍ସନ ବି ଆପଣ ମାନକୁ ଦେଖେଇଦେମି। ତ ଇ ଭିଡିଓରେ ନି ଦିଆ, ଗୁଟେ ଭିଡିଓ ଛାଡି କରି ସେ ଭିଡିଓଟା ଆସବା ଆପଣ ମାନଙ୍କର ପାସକେ। ଆଉ ଏତ୍କି ତ, ଏତ୍କି ସାରା କପଡ଼ା ଲତା କହୁନ୍ ତ, ଏଇଟା ମୁଇଁ ଯାଇକରି ମୋର୍ ଶାଶ ଘରୁ ଛାଡି ଆଇବାର କଥା ମୁଇଁ ଏନ୍ତା କରି ପଶୁଦାନୁ, କିନ୍ତୁ ଏଠାନେ ଅଛେ ଥାଉ, ବ୍ଲାଉଜ ବୁଲଜା ସିଲାବି ଭି। ଆଉ ସେନୁ ଯେନ୍ଟା ପୁରାନାଟା ମାନେ ସେଟାକେ ନେବି ଘରୁ ଛାଡି ଆସିବି, ଆଉ ନୂଆଟା ମାନେ ଏନେ ଥିବା ଯେ ପିନ୍ଧି ପିନ୍ଧା ହେବା। ଇନୁ ତ ସବୁଆଡେ ଯାଉଛୁ ଆମେ, ଘରକେ ନେଇ ଯିବାର କି ନି। ଘରକେ ଯିବ, ଫେର୍ କପଡ଼ା ଲତା ଧରବ, ଫେର୍ ଆଇବ, ହେଥିଲାଗି ଇନକେ ଆନି ଯାଇଛୁଁ ସବୁ। ତ ଆଜକା ଥିଲା ଏତ୍କି ମୋର୍ ଦଶରା ମାସର ଶାଢ଼ୀ କଲେକ୍ସନ। ତ ଚାଲୁନ୍ ଫ୍ରେଣ୍ଡସ୍, ଆଜିର ଭିଡିଓଟା ଏନ ଏଣ୍ଡ କରୁଛେଁ। ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ ଏଖନିକା ମୁଇଁ ଗୁରୁବାରର ସବୁ ବୁତା ସାରିଛେଁ, ବାସ୍ ଏଛିନି ରୁଟି ବନାମି, ବିନା ପିଆଜ ରସୁଣର କରମି। ଗ୍ୟାସ୍ ଗୁସା ସବୁ ପୁଞ୍ଛି କରି ଖୁରିକିନା ମଜା ଧୁଆ ସବୁ ସରିଯାଇଛି। ଆଉ ତାରପରେ ମୁଇଁ କାଣା କରମି ସେନୁ? ହଁ, ଖୁରିକିନା ଆଗେ ଯେନ୍ଟା ରାତି ରୁଟି ହେଟା କରି କରି ତାରପରେ ଖାଏମୁ। ତାରପରେ ମାନେ ଡ୍ୟୁଟି ଯିବେ, ନାଇଟ୍ ଡ୍ୟୁଟି ଆଜକା, ତ ମୁଇଁ ରାତି ଘରକେ ପହଞ୍ଚି ଦେମି ପୁଛାଥି। ଆଉ ବାସ୍ ସକାଳ ହେଲେ ଗୁରୁବାର ମୁଇଁ କେନ୍ତା କରମି ସବୁ କାଲକା ଆପଣମାନଙ୍କର ସାଙ୍ଗେ ସେୟାର କରମି, ଯେତ୍କି ମୋର୍ ପାଖେ ହେଇପାରବା କହୁନ୍ ତ। ଇ ଭିଡିଓଟା ଆଏଜ୍ ଆସବା କି କାଲ୍ ଆସବା ମୁଇଁ କହି ନି ପାରେ, କିନ୍ତୁ ଏଡିଟିଂଟା ମୁଇଁ ଆଏଜ୍ ନ କରିଦେମି ଭାବୁଛେଁ। କାଲକା କରି ହେବା କି ନି କି ଜାନି, ଏଡିଟିଂ କରି ହେବା କି ନି ଯେ। ତ ଚାଲୁନ୍ ଫ୍ରେଣ୍ଡସ୍, ପରେ କଥା ହେମି।